ଆର୍ ଇଟା ହଉଛେ ଜାନଲ କେଁ ମଶାନ। ପୁରା ରାହୁ ଗଛ୍ ଦିଶୁଛେ ଭାଇ, ହେଲା ପୁରା ବିରାଟଟା ଗଛ୍ ଜାନଲ କେଁ ଇଟା। ତାକର୍ ଗାଁରେ ଯେ ବି ମରି ମୁରା ଗଲେ ଆନିକିନା ହେ ଜାଗାନେ ପୋଡ଼େସନ୍। ଦେଖ କାଣା କରାହେଇଛେ। ଆରେ ଭାଇ, କାଣା ହେଇଛେ ଇଟା? ସିନ୍ଦୁର ଲଗାଯାଇଛେ। ଛୁଇଁବାର ତ ନାଇଁ ସେ ଜାଗାକେ। ଆଉ ଭରା ବି ଏତ୍କି ଯେ ବହୁତ କମ୍ ଭରା ହେଇଛେ ଭାଇ, ଯେନ୍ଟା କି ଗଲା ବର୍ଷ ବହୁତ ଭରା ହେଇଥିଲା। ଜୁହାର ମା ମାଣିକେଶ୍ୱରୀ, କେନ୍ତା ଅଛନ୍ ସମସ୍ତେ? ନିହାତି ସମସ୍ତେ ଭଲ୍ ନେ ଥିବେ। ତ ଆଜି ବି ମକେ ଆସବାକେ ପଡ଼ଲା ଆମର୍ ଖେତ୍ କେ। ତ ଦେଖୁଛ, ଆଜି ମକେ ଆମର୍ ମେଣ୍ଢାକେ ଚରେଇବାକେ ପଡ଼ଲା ଅଛେ। କେଁ କହ ଭାଇ, ଭାଗ୍ୟ ହିଁ ସେନ୍ତା କେଁ ଅଛି କି ଧାନ୍ କଟା ଚାଲୁଛେ। ତ ଧାନ୍ କଟା ସବୁ ବିଜି ଅଛନ୍, ଆଜି ଭରା ମନ୍ ଦୁଆରୁଛନ୍। ଆର୍ ପାଗ୍ ଦେଖୁଛ ତ, ସବୁଆଡ଼େ ପୁରା ବାଦଲ ଢାବଲା କରିଛେ, ଯେନ୍ଟା କି ବର୍ଷା ପାଗ୍ ପୁରା କରିଛେ କେନ୍ତା। ତ ସେଥିର୍ କାଜେ ମକେ ହିଁ ଆମର୍ ମେଣ୍ଢାକେ ଚରେଇବାକେ ପଡ଼ଲା ଅଛେ। ଦେଖୁଛ, ଗୋଟେ କି ଜାଗାନେ ଚରୁଛେ, ଆଉ ଗୋଟେ ହେଲା ଇ ଭିତରେ ଅଛେ ହେଲା। ଛୋଟିଆ ଛୁଆ ବି ଭିତରେ ଅଛେ, ଆର୍ ତାର୍ ମା ଜାନଲ କେଁ ସେ ଜାଗାନେ ଚରୁଛେ, ଦେଖୁଛ ତ, ସେ ଜାଗାନେ ତାର୍ ମା ଅଛେ, ଆର୍ ଏମାନେ ଚରୁଛନ୍। କାଣା ଖାଇବୁ ରେ ବାବୁ, ଜଲ୍ଦି ଖା, ଯିମା ହେଲା। ଟାଇମ୍ ଆସିକିନା 5 ବାଜି ଯିବା ନା, ତ ମୁଇଁ ଆନିଥିଲି 2:30 ଆଡ଼େ, ତ 5:30 ଆଡ଼େ ଘରକେ ନି ଯିବି ଜାନଲ କେଁ। ତ ଇ ଜାଗା ଜାନଲ କେଁ କାଲି ଭରା ଦୁଆରୁଥିଲେ, ଆଜି ବାଟେ ପେସର କରୁଛନ୍। ଆର୍ ଇଟା ହଉଛେ ଜାନଲ କେଁ ମଶାନ ହେଲା, ଇଟା ମଶାନ ଜାନଲ କେଁ, ଯେନ୍ଟା କି ଆମର ସେ ଚରୁଛେ ମେଲଚା ଗୋଟେ ହେଲା, ପୁରା ମଶାନ ଜାନଲ ସେଟା। ମାନେ ସେ ସାଇଡ୍ ନେ ଗୋଟେ ଗାଁ ଅଛେ, ସେ ଗାଁର ମଶାନ ହେଲା ସେଟା ଜାନଲ କେଁ, ଯେନ୍ଟା କି ବଡ଼ ଗଛ ଦେଖୁପାରୁଥିବ, ଇ ଗଛ ହେଲା। ପୁରା ରାହୁ ଗଛ ଦିଶୁଛେ ଭାଇ, ହେଲା ପୁରା ବିରାଟଟା ଗଛ ଜାନଲ କେଁ ଇଟା। ଗଛ ଅଛେ, ମାନେ ସିମେଲ ଗଛ ଅଛେ। ତ ସେ ଜାଗାନେ ମଶାନ ଜାନଲ କେଁ ସେଟା। ତାକର୍ ଗାଁରେ ଯେ ବି ମରି ମୁରା ଗଲେ ଆନିକିନା ହେ ଜାଗାନେ ପୋଡ଼େସନ୍। କେଁ କରବ ୟାର୍, ଆସବାକେ ତ ପଡ଼ବା ହିଁ, କାମ୍ ଥିଲେ ତ ନିହାତି ଆବାକେ ପଡ଼ବା ଯେନ୍ତା ଜାଗାନେ ବି। ତ ଇ ଜାଗାନେ ଗୋଟେ ଚରୁଛେ ଆମ ମେଲଚା, ଇଆଡ଼େ ଗୋଟେ ଚରୁଛେ ଗୋଟେ, ଆର୍ ବାକିଟା ତେନା ବାଜ୍ ଯାଇଛେ। ତ ସେନ ମଶାନ ଅଛେ, ଲଗେ ମକେ ଖେଦି ଯିବାକେ ବି ଡର ଲାଗ୍ବା ଲଗେ। ସେ ଜାଗାନେ ମକେ ଯାଇକିନା ସେ ମେଲଚା ମାନକେ ଆନବାକେ ମକେ ପ୍ରବଳ ଡର ଲାଗ୍ବା। ମକେ ମେଲଚା ମାନକେ ଆନି ଯିବାକେ ଡର ଲାଗ୍ବା ନା। କେଁ କହବ, ଲୋକ୍ ହିଁ ନା କେନ୍ତା। ହେନ୍ତା ନି ନା, ଡାଲ୍ ଗୋଟେ ଧରବି, ଡାକବି, ଆସଲା ତ ଆସଲା, ଲଗେ ନି ଉତରି କରି ଯିବାକେ ହିଁ ପଡ଼ବା ମକେ। ଏ ଛୋଟିଆଟା ଦେଖ, ଛୋଟିଆଟା ବି ଜାନ ପୁରା କିନ୍ଦ୍ରି କିନ୍ଦ୍ରି ଖୋଉଛେ ବୋଲଛେ। ଇମନ୍ ତ ବଡ଼ ବଡ଼ ମେଲଚା ଆରାମସେ ଚରି ପାରବେ, ଯେନ୍ତା ଜାଗାନେ ଯାଇ କରିବି। ସେ ଛୋଟିଆ ଛୁଆ ବି ଜାନଲ କେଁ ଭିତରେ ଭିତରେ ସମିକିନା ଚରୁଛେ। ଦେଖୁଛ ତ, ତାର୍ ସଙ୍ଗେ ସଙ୍ଗେ ହଉଛେ, ତାର୍ ମା ପିଛା ଛାଡ଼ି ଦେଇଛେ। ତାର୍ ମା ଅଛେ ତେନା ପାରେ, ସେ ଅଛେ ଏନା ପାରେ, ଆରେ ଇନ ସେ ଚରୁଛେ। ଏନେ ତ ମଝି ନାଲ ଅଛେ, ପାଣି ନାଲ। ଆରେ, ଆ, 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 ଆ। ଇ ତ ପଲେଇ ଆସୁନା, ଆ, ଆ, ଆ। ପଲେଇ ଆ, ଆ। ଇ ମାନେ ପଲେଇ ଆସବେ ନା, ହେ ଦୁଇଟା ଖାଲି ଅଡୁଆ କରବେ। ଆ, ଆ, ଆ। କେଁ ଯେ କି ଇ ମୋର୍ ମେଲଚା ନି ଅଛେ କେଁ, ବେଶୀ ପୋଷା ମାନସି ଜାନଲ କେଁ, ବେଶୀ ଯେନ୍ଟା କି ମାନସି, ଡାକଲେ ଇ ଜିନ୍ ଥିଲା ଲଗେ ସେ ପଲେଇ ଆବା। ବାକି ହେ ମନେ ନି ଆସନ୍, ହେ ମନେ ପୁରା ଚାଲାକଟା ମାନେ ଲଗେ, ଫେର୍ ଇଟା ଅଡିଆ ଲଗେ, ଇଟା କମ୍ ଟାଇମ୍ ସେ ଇଟା। ପୁରା ଅଲପକେ ଦେଖବା ଧେଇଁ ଦେବା ଲଗେ, ବାକି ଇ ନାଇଁ, ଇ ହେଲା ତମେ ଜିନ୍ ବାକି ଥିବ ବି ଲଗେ ଡାକବ ବେଲେ ପୁରା ପାଖକେ ପଲେଇ ଆବା। ଧାନ୍ କାଟି ଲଗେ ରଖିଛନ୍ କରପ୍ ମନକେ, ଧାନ୍ ଭରା ନି ଭାଙ୍ଗବାର୍ ତା ଦେଖୁଛ ତ। ସବୁ କରପ୍ ମନକେ ଲଗେ ରଖାଯାଇଛେ ଲଗେ, କାଟିକିନା ଭରା ନି ଭାଙ୍ଗବାର୍ ତା, ଏନେ ବର୍ଷା ପାଗ୍ କରୁଛେ ନା। ଆମର୍ ସାଇଡ୍ ନେ ବଡ଼ ଭାଗ ଚାଷୀ ମାନେ ଲଗେ କେଁ କରୁଛନ୍ କି ସେମାନେ ଧାନ୍ କେ କାଟି ଦେଇଛନ୍ ଲଗେ, ରଖି ଦେଇଛନ୍, ମାନେ ଧାନ୍ କେ ନେଇ ଦୁଆରବାର୍ ତା, ମାନେ ପେସର୍ ନେଇ କରବାର୍ ତା ଦେଖୁଛ। ଆମେ ବି ଜାନଲ କେଁ ଧାନ୍ କେ କାଟି ଦେଇଛୁଁ, ଆରେ ପୁରା କରପ୍ ମନକେ ରଖି ଦେଇଛୁଁ ସବୁଆଡ଼େ ଲଗେ। ଇ ସାଇଡ୍ ନେ ଲଗେ ଅଧା ଖାପ୍ ଡୋଲିଟା ଲଗେ ଭରା ପୁରା ବାନ୍ଧଲେ ନା, ନେଇ ଦୁଆରବାର୍ ତା, ତେନେ ପାର ଅଧା ଖାପ୍ ଦୁଆରିଛତ୍ ନା, ଆର୍ ଇଟା ଅଛେ। ବଡ଼ ଭାଗ ଜାନଲ କେଁ ଆମର୍ ଧାନ୍ କେ କାଟିକିନା କରପ୍ ରଖା ହେଇଛେ ଲଗେ, ସେ ଧାନ୍ କେ ନେଇ ନେବାର୍ ତା ଘରକେ। ତ କାଲକେ ପରକେ ହିଁ ନିଆଯିବା, ଯଦି ବର୍ଷା ହେଇଗଲେ ସବୁ ଚାଷୀ ବୁଡ଼ି ଯିବେ, କେଁ ଅଛି କି ବର୍ଷା ଯଦି ହେଇଯିବା ବେଲେ ଯେନ୍ ଚାଷୀ ମାନେ ଧାନ୍ କେ କାଟିଛନ୍, ତାଙ୍କର୍ ଧାନ୍ ପୁରା ବରବାଦ୍ ହେଇଯିବା। କେଁ ଅଛି କି ବର୍ଷା ହେଲେ କେଁ କରିପାରବେ ତା? ଇଆଡ଼େ ଆମ ମେଲଚା ବି ପଲେଇ ଆସଲେ ନା, ତେନା ପାର ଥିଲେ, ଡାକଲି ମଶାନ ଥିଲେ, ତ ଆସଲେ ଏନା ପାରେ। ତ ସବୁ ଆସଲେ ନା, ଗୋଟେ କାଇଁ ଗଲା, ଗୋଟେ କିମାଡ଼ ଗଲା ଅଛେ। ତ ଇ ପାଖେ ଏକା ଥିବା ସେଟା ବି ଜାନଲ କେଁ, ତ ସବୁ ଆସଲେ ନା। ଟାଇମ୍ ଆସିନା 5 ବାଜି ଯିବା ନା, ଘରକେ ନେବି ନା, କାଁ ସନ୍ଧ୍ୟା ହେବା ନା। ଗାଇସ୍, ଇଟା ହଉଛେ ଆମ ଖଲା, ଦେଖୁଛ, ଧାନ୍ ଗଦା ଦେଇଛେ, ତ ଇନ ଅଛେ ବିରି। ତ ଯିନ୍ ଭଣ୍ଟାନ ମୁଇଁ ଯାଇଥିଲି ନିକେଁ, ସେଥିରେ ଭଣ୍ଟାର ବିରି ହେଲା ଇଟା, ଦେଖୁଛ। ତ ଏତ୍କି ବିରି ହେଇଛେ ଜାନଲ କେଁ, ଯିନ୍ ଭଣ୍ଟାରଟା ଆନା ଯାଇଛେ। ଆରେ ଆମ ଖଲା ଇଟା ରାସ୍ତା ସାଇଡ୍ ନେ ଆମ ଖଲା ଅଛେ, ଆରେ ଇ ଖଲା ନେ ହିଁ ଆମ ଧାନ୍ କେ ଗଦା ଯାଇଛେ, ଦେଖୁଛ ତ। ଏତ୍କି ଧାନ୍ ହେଇଛେ ଜାନଲ କେଁ, ଆର୍ ବି ଧାନ୍ ଅଛେ, ତ ଏନ୍ଟା କି ଆନବାର ଅଛେ। କାଟବାଟା ବି ଏରେ ତିନ୍ ଚାରିଟା ଡୋଲି ଯେନ୍ଟା କି ବାକି ଅଛେ କାଟବାଟା। ଇନରଟା ଜାନଲ କେଁ କଟା ଯାଇଛେ, ମାନେ ଏତିଟା ଆନା ଯାଇଛେ ଭରା, ଆରେ ସେ ଜାରଟା ବି ଆନା ଯାଇଛେ, ଆର୍ ଏତିଟା ଆନା ଯାଇଛେ। ଆର୍ ତେନା ପାର ଯେନ୍ ନି ଦେଖିଲି କେଁ, ସେତିଟା ଅଛେ ଜାନଲ କେଁ, ସେତିଟା ଆନବାଟା ବାକି ଅଛେ। ଆରେ ତ ଭାଇ ବିରି ଏତ୍କି ହେଇଛେ ଜାନଲ କେଁ, ଭଟାର ବିରି ଏତ୍କି ହେଇଛେ, ଆରେ ଭରା ବି ଏତ୍କି ହେଇଛେ, ବହୁତ କମ୍ ଭରା ହେଇଛେ ଭାଇ, ଯେନ୍ଟା କି ଗଲା ବର୍ଷ ବହୁତ ଭରା ହେଇଥିଲା, ମାନେ ଏନା ପାର ମୁଡ଼ାଟା, ମୁଡ଼ା ମାନେ ଆମର୍ ସେ ଡୁଲି କଥା କହୁଛେଁ ଜାନଲ କେଁ, ହେ ଡୁଲି କଥା କହୁଛେଁ। କମେଣ୍ଟ ନେ କହେବ କି ଆମର୍ ଭରା କେତେ ହେଇପାରବା ଜାନଲ କେଁ, ଏଇଟା ଏତ୍କିଟା ଭରା କେତେ ପରା ହେବା ଯେ ନିହାତି କମେଣ୍ଟ ନେ କହେବ। ଆମର୍ ଖଲା ନେ କଦଲୀ ଗଛ ରୋପା ହେଇଛେ ଜାନଲ କେଁ, କଦଲୀ ବି ପକେଇଛେ ଦେଖୁଛ ତ, କଦଲୀ ଫଲଲା ନାଇଁ ଜାନ ରଖା ହେଇଛେ। କଦଲୀ ଘୋଡ଼ା ମାନେ ଦୁଇ ତିନିଟା ଘୋଡ଼ା ପକେଇଛେ, ସେ ଜାନ ପକେଇଛେ ଗୋଟେ, ଆରେ ସେ ଜାନ ବି ଅଛେ ଦେଖୁଛ, ସେ ଜାନ ଗୋଟେ ଅଛେ। ତ ଦୁଇ ତିନିଟା ଗଛ ଚିନ୍ଟା ରଖା ହେଇଛେ ଜାନଲ କେଁ, ତ ଭଲ୍ ଫଲସି ଜାନଲ କେଁ, ଖାବାକେ ମଧ୍ୟ ମିଲସି। ତ ତ ଇନ ଗୁଟେ ଗୁବା ଥାପବା ଲକେ, ଇନ ଗୁଟେ ଲୋକ୍ ଶୁଆ ଯିବା, ମାନେ ଲମ୍ବା ପାସ୍ ଶୋଇବେ, ମୁଇଁ ଶୋଇବି ସେ ଜାଗାନେ, ହେଲା। କାଁ ଯେ କି ସେଟା ସାମ୍ନାରେ ବାଟ୍ ଅଛେ, ମେନ୍ ରାସ୍ତାର ତଲେ ହିଁ ଆମର ଖଲା ଅଛେ କେନ୍ତା, ତ ବାଟେ ବାଟ୍ ଅଛେ କେନ୍ତା ସେ ଜାଗାରେ। ତ ବିରି ଯେନ୍ ରଖା ହେଇଛେ କେନ୍ତା, ହେଲେ ଗୁଟେ ଗୁବା ବନାମା। ଆରେ ଇ ଜାଗାରେ ଗୁଟେ ଗୁବା ଅଛେ, ଇନ ବାପା ଶୋଇବେ, ମୁଇଁ ହେଲେ ସେ ଜାଗାନେ ଶୋଇବି। ତ ଏବେ ମକେ ଘରକେ ଯିବା ପଡ଼ବା, କାଁ ଯେ ଘରେ ବହୁତ କାମ ଅଛେ। ଘରେ ଗଲା ପରେ କୁଟା ଆଲଟବାର ପଡ଼ବା, ତ କୁଟା ବି ଦରକାର କେନ୍ତା, ବହୁତ କୁଟା ଦରକାର। ଆର୍ ମିନିମମ୍ 500-600 କୁଟା ଦରକାର, ସୋ ସେତ୍କି ପୁରା ଭରା ହେବା କେନ୍ତା। ତ କୁଟା ଆଲଟବାର ପଡ଼ବା, ବାପା ଯାଇଛନ୍ ମାନେ ସିଆଡ଼େ ପୋଇଲ ଆନି ଯାଇଛନ୍, ଦେଖୁପାରୁଥିବ ସେ ସାଇଡ୍ ନେ ପୋଇଲ ଆନି ଯାଇଛନ୍। ତ ପୋଇଲ ଆନଲା ପରେ ଘରେ ଯାଇକିନା କୁଟାକେ ଆଲଟବାର ପଡ଼ବା। ତ ଚାଲ ଗାଇସ୍, ମୁଇଁ ଘରକେ ଯାଉଛେଁ ହେଲା, ଭିଡ଼ିଓକେ ଏଣ୍ଡ କର୍ମା, ଭିଡ଼ିଓ ବେଶୀ ଲମ୍ବା ହେଇଗଲା ନା। ତ ଭିଡ଼ିଓଟା ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରିଦେବ, ଅନ୍ୟମାନକେ ସେୟାର କରବ, ସବସ୍କ୍ରାଇବ୍ ନି କରିଥିଲେ ନିହାତି ସବସ୍କ୍ରାଇବ୍ କରିକି ଟିକେ ସପୋର୍ଟ କରବ ମକେ ହେଲା। ତ ଭିଡ଼ିଓକେ ମୁଇଁ ରଖୁଛେଁ, ଚାଲ।